ହ୍ୟାଲୋ ଫ୍ରେଣ୍ଡସ୍, ଜୟ ମା ସମଲେଇ। ଆଜି ଆମେ ବନାମା ମୂଲାର ଖଟ୍ଟା ମିଠା ଚଟନି ରେସିପି। ଇ ରେସିପିଟା ଖାଇବାର୍ ଲାଗି ବହୁତ ଟେଷ୍ଟି ଏ, ବହୁତ ଜଲ୍ଦି ବନି ଯାଏସି ଆଉ ବହୁତ କମ୍ ଜିନିଷ୍ରେ ବି ବନସି। ଇଥିର୍ ଲାଗି ମୁଇଁ କାଣା କାଣା ନେଇଛେଁ, ଚାଲୁନ୍ ଆମେ ଦେଖମା। ଇଟା ଶୀତ୍ ମାସର୍ ପହେଲା ମୂଲା, ଯେନ୍ଟାକି ଖାଇବାର୍ ଲାଗି ବହୁତ ଟେଷ୍ଟି ଲାଗ୍ସି। ଦେଖୁନ୍, ଇନେ ମୁଇଁ ଯୁଡ଼େ ମୂଲା ନେଇଛେଁ। ଯୁଡ଼େ ମୂଲାକେ ଛାଞ୍ଚି ଦେଇକିନା ଛୋଟ୍ ଛୋଟ୍ ଖଣ୍ଡ କରିକିନା ରଖିଦେଇଛେଁ। ଚାର୍ନୁ ପାଞ୍ଚଟା ତେତେର କୁଲା ନେଇଛେଁ, ପାନିରେ ବୁତରେଇ ଦେଇଛେଁ। ଇ ତେତେଲର ପାନିକେ ଆମେ ଇ ଚଟନିରେ ଦେମା। 1 ଚାମଚ ନୁନ୍ ନେଇଛେଁ, 1 ଚାମଚ ଚିନି ନେଇଛେଁ, ଗୁଟେ ବଡ଼ଟେ ଟମାଟର୍ ନେଇଛେଁ, ଧନିଆ ପତର୍ ନେଇଛେଁ, ପୁଦିନା ପତର୍ ନେଇଛେଁ, ଚାର୍ନୁ ପାଞ୍ଚ କୁଲା ଲେସୁନ୍ ନେଇଛେଁ, ଗୁଟେ ଛୋଟ୍ଟେ ଇଞ୍ଚ ଅଦା ନେଇଛେଁ, ଆଉ ଯୁଡ଼େ କଞ୍ଚା ମିର୍ଚା ନେଇଛେଁ। ଏସବୁ ଜିନିଷ୍କେ ଆମେ ଗୁଟେ ମିକ୍ସି ଜାର୍ରେ ଦେଇ ଦେଇକିନା ବାଟିଦେମା। ଦେଖୁନ୍, ମୁଇଁ ଦେଇଦେଲି, ନୁନ୍ ଆଉ ଚିନି ବି ଦେଇ ଦେଇଛେଁ ଉପରେ। ଏଥି ଆମେ ବିଲକୁଲ ପାନି ନାଇଁ ଦଉଁ, ଯେନ୍ ତେତୁଲିର ପାନି ଆଉ ମୂଲାରେ ବି ପାନି ଥିସି। ଏତ୍କି ଦେଇକିନା ଆମେ ତାକେ ଗୁଟେ ଫାଇନ୍ ପେଷ୍ଟଟେ ବନେଇଦେମା। ଦେଖୁନ୍, କେତେ ସୁନ୍ଦର କଲର୍ ଆସିଛେ ଆଉ ବହୁତ ବଢ଼ିଆ ବାସ୍ନା ବି ଆସୁଛେ ତାର୍। ଇ ଚଟନିକେ ଆମେ ଭାତ୍ କି ରୁଟି ଦୁଇଥି ଲଗେଇକିନା ଖାଇ ପାରମା। ଆଶା କରୁଛେଁ ଆପଣମାନଙ୍କୁ ଇ ଚଟନି ରେସିପିଟା ଭଲ୍ ଲାଗିଥିବା। ଭଲ୍ ଲାଗିଥିଲେ ମୋର୍ ଚ୍ୟାନେଲ୍କେ ସବସ୍କ୍ରାଇବ୍ କରୁନ୍, ଭିଡ଼ିଓକେ ଗୁଟେ ଲାଇକ୍ କରୁନ୍, କମେଣ୍ଟ କରୁନ୍। ଆଶା କରୁଛେଁ ଆପଣମାନେ ଇ ରେସିପିକେ ବନାବେ ଆଉ ବହୁତ ଭଲ୍ ବି ପାଇବେ।